ତ ପିଲାମାନେ, କାଣା ହାଲଚାଲ? ସବୁ ଠିକ୍ ଠାକ୍ ତ? ଦେଖ, ଗୁଟେ ମନୁଷ୍ 2 ଦିନ, 3 ଦିନ, 4 ଦିନ ଯଦି ନାଇଁ ଖାଇଲା ବେଲେ ବଞ୍ଚି ଯାଇ ପାରବା। ଆର୍ ଯଦି ସେ ମନୁଷ୍ ଯଦି ଗିହା ନାଇଁ ପାଉଛେ ବେଲେ ସେ କେବେ ବି ରହି ନାଇଁ ପାରେ। ଆର୍ ଇନଷ୍ଟାଗ୍ରାମ ଗୁଟେ ଏନ୍ତା ପ୍ଲାଟଫର୍ମ ଯେ ସେନେ ଯାହିଁ ଦେଖବ, ବାଟେ ଘାଟେ ଘରେ ଦୁଆରେ ସବୁଆଡେ ନ ଗିହା ମିଲୁଛେ। ଆର୍ ଇ ଇନଷ୍ଟାଗ୍ରାମ ପ୍ଲାଟଫର୍ମର କେତେ ଗୁଡେ ବାଁଡ ବାଉରୀ ମାନଙ୍କର ବିଷୟରେ ଆଜି ଆମେ କଥା ଲାଗମା, ଯେନ୍ ମାନେ କି ଇ ଇନଷ୍ଟାଗ୍ରାମ ପ୍ଲାଟଫର୍ମରେ ଘର କରି ସାଇଲେନ। ପହଲା କରି ତ ଇ ଗେହଲି ଆର୍ ଇ ଗେହଲପୁକେ ଟିକେ ଦେଖ। ହଁ ମା ଗିହା, ଭଲସେ ଟିକେ ଧୂପକାଠି ଦେଇଥା, ପୁଦି ଦେବି ଜାଗି ଯାଉ ପୁରା। କିଛି ନାଇଁ, ଆମର ବାଣ ବାବା ବି ମସାଜ କରୁଛନ୍। ତାପରେ ଗୁଡ଼ାକେ ପୁଦିକେ ସଲସଲେଇକି ଢୁକବା। ଆର୍ ସାଙ୍ଗମାନେ, ଗିହାବାର ବହୁତ ପ୍ରକାର ତରିକା ଥିସି। ଘୁଡ଼ା କରିକିରି, ଠିଆ କରିକିରି, ଆଡ଼ିକିରି, ଶୁଏଇକିରି, ଯେନ୍ଥି ପେଲି ପାରବ ପେଲବ। ହେଲେ ଇ ଗୁଡ଼ାକେ ଦେଖ, କେନା ଉପରେ ଥୁଇକିରି ପେଲା ଯାଉଛେ। ଦେ ଗିହାଇ ଦେ, ଗୁଡ଼ାକେ ଫୁସି ଛିଞ୍ଚରି ପଡୁ। ଆର୍ ସାଙ୍ଗମାନେ, ତମେମାନେ ପାପା କି ପରୀ ଦେଖିଥିବ, ହେଲେ ବାଣ ପରୀ କେବେ ଦେଖିଛ କାଏଁ? ଆ ଦେଖ। ଦେଖୁଛ କାଁ ନନୀର ହସ ଉଛଲି ପଡୁଛେ। ଆକ୍ଚୁଆଲି ଇ ଦୁଇକର ବୁଆ ମାନେ ଭୁଲ କରିଦେଲେ। ଆକ୍ଚୁଆଲି ଇତାର ମାନେ ପୁଇତରେ ୱାଇ ଜାଗାରେ X chromosome ପଡିଗଲା। ହେଲେ ଦୁଇ ପଟ କାଁ କରବେ? ବୁଆ ଗେହି ମାନକୁ ତ ବାଣ ଦରକାର। ଗିହାତା ନା କାଁ ଗୁଡ଼ା ଗେହିକୁ? ଆରେ ଇ ଛୁଆର ହରକତ ଦେଖ। ଆନ୍ ତ ପକାମା ଥର୍ମୋମିଟର। ଆରେ ବାପରେ, ଇଟା କେନ୍ ପ୍ରକାର ଥର୍ମୋମିଟର ପକଉଛେ ରେ? ବୁଆ ଗେହି ପୁଦିର ସିମ୍ବଲ ବନେଇଛେ ରେ। ଏଇଟା କାଣା ଗିହା ଗିହା ବୋଲୁଛେ? ବୁଢ଼ା ଗେହିକେ ଗେହି ଦେତା ଯେ ପୁରା ଫୁସି ଛିଞ୍ଚରି ଯେତା। ଦେଖ ୟାର, ଗୁଟେ ମାଟେ ତାର ଛୁଆକେ ଯଦି କ୍ଷୀର ପିଆବାର୍ ଲାଗି ଚାହେଁବା ବେଲେ ବହୁତ ପ୍ରକାର ପିଆଇ ପାରବା। ଅଧା ମା ଶାଢ଼ୀ ଢାପିକିରି ପିଆସନ୍, ଆର୍ ଅଧା ମା ମାନେ ଘରେ ଯେନ୍ ଜାଗାରେ କେହି ନାଇଁ ଥିବେ ସେ ଜାଗାକେ ଯାଇକିରି ପିଆସନ୍। ହେଲେ ଇ କଲି ଯୁଗିଆ ମା ମାନେ ତାକର ଛୁଆକେ କ୍ଷୀର ପିଆବାର୍ ଲାଗି ହେଲେ କ୍ୟାମେରା ଆଗରେ ଆର୍ ଲୁକୁ ନାଇଁ ଦେଖାଲେ ତ ଦୁଧରୁ କ୍ଷୀର ହିଁ ନାଇଁ ବାହାରେ। କେନ୍ତା କରି ବେଲେ ଇ ଗେହଲିକେ ଦେଖ। अच्छे बच्चे हो ना हमारी परी अच्छी। ଦେଖୁଛ କାଁ, ଗୁଟେ ହାତ ମୁଡ଼େ ବୋଇଲେ ଆର୍ ଗୁଟେ ହାତ କ୍ୟାମେରାରେ। ଆର୍ ଇଆଡ଼େ ଛୁଆ ଚୁଚୁମେ ଚୁଚୁମେ ପିଉଛେ। ଏ ଗୁଡ଼ାକେ ଇ ହରକତ ଦେଖଲା ପରେ ଟୁଣୁ କାଣା ଏକା ବାହାରବା। ଗୁଟେ ଝିଅକେ ତାର୍ ବା ମା ବିହା କଲା ବେଲେ ତାର୍ ଶାଶୁ ଘରକେ ଗଲା ପରେ ସେନେ ସମ୍ମାନ ଆର୍ ଇଜ୍ଜତର ସହିତ ରହେବାକେ ପଡ୍ସି, ଇଟା କହେସନ୍। ହେଲେ ଇନେ ନନୀକେ ତ ଦୁଧ ଦେଖାବାରେ ମଜା ଲାଗୁଛେ। ତ ଛାଡ଼ ଏକା, ଇସଲା ରେଣ୍ଡି ମାନଙ୍କର ବିଷୟରେ କାଣା ଏକା କଥା ଲାଗମା। ଆର୍ ଇନଷ୍ଟାଗ୍ରାମ ପ୍ଲାଟଫର୍ମରେ ଇ ପ୍ରକାର ରେଣ୍ଡି ବହୁତ ମିଲିଯିବେ। ତ ସେମାନେ ଆଜିର ଭିଡିଓ ଏତ୍କି ଏକା ଥିଲା। ଯେ ଭିଡିଓଟା ଠିକ୍ ଲାଗେ, ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ କରିଦବ। ଭିଡିଓଟା କେନ୍ତା ଲାଗଲା କମେଣ୍ଟସ ବକ୍ସରେ ନିହାତି କହେବ। ତ ରହୁଛେଁ, ଜୟ ମା ସମଲେଇ।